ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୋଟେ ମୋର୍ ନ୍ୟୁ ବ୍ଲଗ୍‌କେ। ତ ଆଜି ହଉଛେ ଆମର୍ ଧାନ୍ କଟା। ତ ଚାଲ୍ ଆମେ ଧାନ୍ କାଟ୍ମୁ, କେନ୍ତା ଧାନ୍ କାଟ୍ସୁଁ, କାଣା ସବୁ ଦେଖାମି। ତ ପହେଲା କାଣା କରେସି କି ମୁଇଁ ତ ବ୍ୟାଗ୍ ଗୋଟେ ଧରେଇ କରି ମନି ମକେ ଶାଗ୍ ତୁଲି ଯାଅ ବୋଲି ପଠେଇଛେ। ତାପରେ ଖେତ୍‌କେ ଯିମୁ। ତ ଚାଲ, ମୁଇଁ ଯାଏସି ସେନେ ଶାଗ୍ ତୁଲମି, ଦେଖାମି। ଆର୍ ବ୍ଲଗ୍‌କେ ଲାଇକ୍, ସେୟାର, କମେଣ୍ଟ କରବ ଆର୍ ବ୍ଲଗ୍‌ନେ କଣ୍ଟିନ୍ୟୁ। ଚାଲ ଦେଖମା। ତ ଫାଇନାଲି ମୁଇଁ ଶାଗ୍ ସୁଗା ତୁଲି ସାରିଲି ନା, ଦେଖୁଥିବ ପଛଆଡ଼କେ ମୋର୍ ଶାଗ୍ ମାନେ ଅଛେ। ତ ଆଜ୍ ତ ଖରା ବି ବଢ଼ିଆ ଜବର ହଉଛେ, ଦେଖୁଥିବ। ତ ଏଇଟା ଦେଖୁଥିବ ମୋର୍ ଶାଗ୍ ମାନେ କେନ୍ତା ହେଇଛେ, କମେଣ୍ଟନେ ଜଣାବ। ତ କାହା କାହାକେ ଶାଗ୍ ଦରକାର ବଏଲେ ବି କହେବ। ତ ବ୍ୟାଗ୍ ନେ ଏଇଟା ତୁଲି, ଦେଖୁଥିବ। ତ ସିଆଡ଼କେ କୁମଡ଼ା ବି ହେଇଛେ, କେନ୍ କେନ୍ ଫୁଲ୍ ମାନେ ହେଇଛେ। ତ ଚାଲ ବ୍ଲଗ୍‌ନେ କଣ୍ଟିନ୍ୟୁ ରହ। ଚାଲ ଧାନ୍ କଟା ଆଡ଼େ ଯିମା, କେନ୍ତା ହଉଛେ ଦେଖମା, କେନ୍ତା କରି ଧାନ୍ କାଟୁଛନ୍ ଯେ ସବୁ ଦେଖମା। ଚାଲ ବ୍ଲଗ୍‌ନେ କଣ୍ଟିନ୍ୟୁ। ତ ଫାଇନାଲି ଦେଖୁଥିବ, ମୁଇଁ ଶାଗ୍‌ଟା ଆନିକରି ମନିକେ ଧରେଇ ଦେସି, ଦେଖୁଥିବ। ତ ଶାଗ୍ ଧରେଇ ଦେଲା ପରେ ମନିର ଖୁସି କାଣା ଦେଖବ ନି କହନ। ତ ଚାଲ ଯିମା ଆମର୍ ଖେତ୍ ଆଡ଼େ, କାଣା କାଣା କରୁଛନ୍ ସବୁ ଦେଖମା, କେନ୍ କେନ୍ ଧାନ୍ କାଟୁଛନ୍ ସବୁ ଦେଖାମି। ଚାଲ ବ୍ଲଗ୍‌ନେ କଣ୍ଟିନ୍ୟୁ, ଦେଖମା କାଣା ହଉଛେ ଯେ। ଫାଇନାଲି ଆମର୍ ଖେତ୍ ଲଗେ ପହଞ୍ଚି ଗଲି, ଦେଖୁଥିବ ସିଆଡ଼କେ ଅଛେ ଆମର୍ ଖେତ୍। ତ ଷ୍ଟାର୍ଟ କଲେ ନା, ଚାଲ ଦେଖମା କେନ୍ତା ଧାନ୍ କଟିଂ ହଉଛେ ଯେ, କେନ୍ କେନ୍ଟା ଆମର୍ ଖେତ୍ ସବୁ ଦେଖାମି। ଚାଲ ବ୍ଲଗ୍‌ନେ କଣ୍ଟିନ୍ୟୁ, ଆର୍ ବ୍ଲଗ୍‌ଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବ। ତ ଫାଇନାଲି ଦେଖୁଥିବ, ଏନ୍ତା କରି ଆମର୍ ଧାନ୍ କଟିଂଟା ହଉଛେ। ଏଇଟା ଆମର୍ ମଝିଆ, ତ ଆମର୍ ସବୁ ଫ୍ୟାମିଲି ମେମ୍ବର ମାନେ ଏକା କାଟୁଛନ୍ ନା ଧାନ୍। ତ ଦେଖୁଥିବ, ସିଆଡ଼େ ଉମେଶ ଅଛି, ଗୀତା ନାନୀ। ତ ଦେଖୁଥିବ, ଆମର୍ ଭିଣେଇ ଗୋଟେ ହାତ ହଲଉଛନ୍। ତ ଏଇଟା ଧାନ୍ କଟିଂ ଅଧା ସରଲା ନା, ତ ଦେଖୁଥିବ। ତ ଚାଲ ଦେଖମା, ବ୍ଲଗ୍‌ନେ କଣ୍ଟିନ୍ୟୁ ରହ ଆର୍ ଲାଇକ୍, ସେୟାର କର। ଚାଲ ଦେଖମା କାଣା ହଉଛେ। ତ ଫାଇନାଲି ଦେଖୁଥିବ, ଇନର ଆମର୍ ଧାନ୍ କଟା ସରିଗଲା ନା। ଦେଖୁଥିବ, ସିଆଡ଼କେ ସବୁ କାଟୁଛନ୍, ଟିକେ ପରା ଅଛେ ସେ ଗୁଟେ ଡୁଲି, ଆର୍ ଇଆଡ଼ଟା ଖଣେକ୍ ଅଛେ। ତ ସବୁ କଟିଂ ହେଇଗଲା ନା। ଆଜିର୍ ପାଗଟା ତ ବଢ଼ିଆ ହେଇଛେ, ଦେଖୁଥିବ, ମସ୍ତ କିନା ଖରା ବି ହେଇଥିସି ଦେ ଭିଉ। ତ ଫାଇନାଲି ଦେଖୁଥିବ, ମୁଇଁ ଆର୍ ଗୋଟେ ଖେତ୍‌କେ ପଲେଇ ଆଇଲି। ତ ଇଟା ହଉଛେ ଆମର୍ ପାଖର୍ ଖେତ୍ ନା ଯେ, ଆମର୍ ହେ ଆଡ଼କେ ଆମର୍ ଘର୍ ଅଛେ। ଦେଖୁଥିବ, ଇନା ଏବେ ଧାନ୍ କଟା ହଉଛେ। ତ ଆମେ ସବୁ ଲୋକ୍ ଇଟା କାଟୁଛନ୍ ଧାନ୍। ତ କାଲ୍‌କେ ଭରା ବୟାମୁ ଆର୍ ଥ୍ରେସର୍ କରମୁ। ତ ସେଟା ବି ବ୍ଲଗ୍‌ନେ ଦେଖବ, ନେକ୍ସଟ ବ୍ଲଗ୍ ଦେଖବାର୍ ଲାଗି ଏନ୍ତା ସବସ୍କ୍ରାଇବ୍।